କରିକି ଆସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡିଓକେ ଆପଣମାନକେ ସ୍ୱାଗତ। ନେନ୍ସି ରୋଜି ୱାର୍ଲଡରେ ଆପଣମାନକେ ୱେଲକମ୍। ତ ଦେଖନ୍, ଇଟା ହଉଛେ ମହାଲୟା ଦିନର ଭିଡିଓ, ମାନେ କାଲିର ଭିଡିଓ। ଆଉ ଆମେ କାଲି ଯାଇଥିନୁ, ଟିକେ ଇଭିନିଂ ୱାକ୍ ଲାଗି ଯାଇଥିନୁ, କଟକର ବୀରେନ ମିତ୍ର ପାର୍କକେ ଯାଇଥିନୁ। ସେନେ ଟିକେ ଇଭିନିଂ ୱାକ୍ କଲୁ। ତାପରେ ନେନ୍ସି ଟିକେ ଏକ୍ସରସାଇଜ୍ କଲା, ତାପରେ ଟିକେ ଖେଲାଖୁଲି କଲା। ତାପରେ ସେନୁ ଆମେ ଯିମା ସପିଂ ଲାଗି। ପାର୍ବଣର ଋତୁ ଆସିଗଲାନେ, ତ ଯିମା ସପିଂ ଲାଗି। ଆଉ ଟିକେ ଟିକେ ଭିଡିଓ କରିନେଇଥିନି, ନହେଲେ ଆପଣମାନେ କହେବେ ପାର୍କ ଫାର୍କ ବୁଲୁଛନ୍ ଆଉ ଭିଡିଓ ସବୁ ଦଉଛନ୍ ବୋଲିକିନା କହେବେ। ତ ହେଥିର୍ ଲାଗି ଟିକେ ନ ଭିଡିଓ କରିଦେଇଥିନି। ଇଟା ଦେଖ, ବୀରେନ ମିତ୍ର ପାର୍କର ଭିଉ। ଆଉ 6ଟାରେ ବନ୍ଦ ହେଇଯାଇସି, ହେଥିର୍ ଲାଗି ଭିଡ଼ ବହୁତ ହେସି ଆଗରୁ। ଆଉ ବାକି ପାର୍କ ମାନେ ଓପନ୍ ଥିଲେ ବି ଇ ପାର୍କ 6ଟାରେ ହିଁ ବନ୍ଦ ହେଇଯାଇସି। ତ ଦେଖିନିଅନ୍ ଇନର ଭିଉ ଟିକେ ଟିକେ। ତାପରେ ଆଜିର ଭିଡିଓ ବହୁତ ବଢ଼ିଆ ହେବା, ଲାଷ୍ଟ ତକ୍ କଣ୍ଟିନ୍ୟୁ ରୁହନ୍ ଭିଡିଓରେ। ଆଉ ମାଙ୍କର, ମାନେ ଦୁର୍ଗା ମାଙ୍କର ଅଧାଗଢ଼ା ମୂର୍ତ୍ତି ଦେଖମା, ମୂର୍ତ୍ତି ତିଆରି କାମ ଦେଖମା, ତାପରେ ସପିଂ ମଲ୍ ଦେଖମା। ତ ଚାଲ ଦେଖୁନ୍ ଭିଡିଓରେ। ଯାଇ ହବ। ତ ଇଟା ହଉଛେ କଟକର ନୂଆ, ମାନେ ଏବେ ଜଷ୍ଟ ଓପନ୍ ହେଇଛେ ବଜାର କୋଲକାତା ମଲ୍ଟା। ଇନକେ ବୁଲି ଯିମା, କାଣା ଟିକେ ସପିଂ କରମା, ଦେଖମା, ଆଉ କାଣା କାଣା କଲେକ୍ସନ୍ ଅଛେ ଯେ ଦେଖମା, ଯଦି ପସନ୍ଦ ହେଲେ କିଣମା, ନାଇଁ ହେଲେ ଏନ୍ତା ବୁଲିକି ଆସମା। ତ ନେନ୍ସି ବହୁତ ମଜା ନେସି ହେନ୍ତା ଜାଗା ମାନକେ ଗଲେ, ଆଉ ସେ ବହୁତ ଖେଲସି। ତ ଚାଲ ଭିଡିଓରେ କଣ୍ଟିନ୍ୟୁ ରହନ୍, ଦେଖନ୍ ଭିଡିଓକେ। ବାଦାମବାଡ଼ି ଛକ। ଏଇ, କଣ ନବୁ? ମାନେ କଲର୍ ମାନେ ଭଲ୍ ଲାଗ୍ସି। ହଁ, ଇ କଲର୍ ଭଲ୍ ଲାଗ୍ସି। ବଜାର କୋଲକାତା, କଟକର ବଜାର କୋଲକାତା ବୁଲି ଆସିଛୁ। ବରା ଦେଖୁଛନ୍, କାଣା କାଣା ନେବେ ଯେ। ଆଉ ନେନ୍ସି ତ ପୁରା ବ୍ୟସ୍ତ ଅଛେ ଦେଖବାରେ। କଣ ନବ? କୋଉଟା ନବ? ପସନ୍ଦ ହେଲେ। ଏତେ ସାରା ଭିତରେ ଗୋଟେ ବି ପସନ୍ଦ ହେଇଗଲା। ମତେ ନେବାର କିଛି ଆସିବାର। ଆଉ? ଯୋଉଟା ଚଏସ୍। ବୁଲବାର ଅଛି। ପସନ୍ଦ ହେଇଗଲେ ନେଇଯିବ। ଏଇ ପ୍ୟାଣ୍ଟ ଗୁଡ଼ା ଭଲ ଲାଗୁଛି ନା? ସର୍ଟ। ଏଇଟା ତ ବଡ଼ ଅଛି। ଏଇଟା ଦେଖୁନ। ଆଉ ଏଇଟା? ସେଇଟା କେତେ ବେଲେ ସ୍ମାର୍ଟ ଲାଗେ। ଜଷ୍ଟ ମଲ୍‌ରୁ ବାହାରି ଗଲୁ। ତାପରେ ଆମ ଘର୍ ପାଖେ ଯେନ୍ ରହିସନ୍ ଲିଜା ଦିଦି, ସିଏ ଆମକୁ ସେନେ ଭେଟ୍ ପଡ଼ିଗଲେ, ତ ତାଙ୍କର୍ ସାଙ୍ଗେ ଭେଟ୍ ହେଇଗଲା। ତ ଦିଦି କହିଲେ, ଚାଲ ଆସିଛୁଁ ତ ଆଉ ବିଗ୍ ବଜାର ଯିମା ସେନେ, ଆଉ ଛୁଆମାନେ ଟିକେ କାର୍ ଫାର୍ ଚଲାବେ, ମସ୍ତି କର୍ମା, ରାସ୍ତା ବୁଲିକି ଆସ୍ମା କହିଲେ। ତ ହଉ, ଠିକ୍ ଅଛି, ଚାଲ ଯିମା ବୁଲିକି ଆସ୍ମା କହିଲି। ତ ଆମେ ଦେଖ ପହଞ୍ଚିଲୁ ବିଗ୍ ବଜାରରେ ଏଇଟା। ଆଉ ଏମାନେ କେନ୍ତା କାର୍ ଚଲାବେ ସେ ବିଷୟରେ କଥା ହଉଥିଲୁ, ରିମୋଟ୍ କାର୍ ଚଲାବେ, ବ୍ୟାଟେରୀ କାର୍ ଚଲାବେ ସେଇଟା। କେମିତି ଚଲେଇବ? ନିଜେ କେମିତି ଚଲେଇବ? କଟକ ବିଗ୍ ବଜାର। ଏମିତି ଚାଲୁଛି ଗାଡ଼ି। ଛାଡ଼ିକି ଚାଲୁଛି। ହାଇ କର। ଏ ଗୋଲୁ, ହାଇ କର, ହାଇ। ବୁଲା, ବୁଲା, ବୁଲା। ଏ ଲିଫ୍ଟରେ କିଏ ଯାଉଛି ଲିଫ୍ଟରେ? ଆମେ ଲିଫ୍ଟରେ ଆସିଲୁ ଉପରକୁ। ଆଉ ଯିବା, ତଳକୁ ଯିବା। ରୁହ, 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 ଧରିଥାଅ। ଲିଫ୍ଟରେ ଯିବା, ତଳକୁ ଯିବା ଏବେ, ହେଲା। ବହୁତ ମଜା ଲାଗଲା, ମସ୍ତି ବହୁତ ହେଇଗଲା। ତାପରେ ଏବେ ଘର୍ ଯିବା ଲାଗି ବାହାରିମା, ହେଲେ ରାସ୍ତାରେ ଦେଖମା କେନ୍ତା ଆମେ କେନେ ଫସି ଗଲୁ ଯେ, ମାନେ, ଗଣେଶ ବିସର୍ଜନ ହଉଥିଲା, ଏତେ ସାରା ମେଢ଼ ଏକାଥରେ ଯାଉଥିଲା, କୁହ ନାଇଁ, ଟ୍ରାଫିକ୍ ଜାମ୍ ହେଇଯାଇଥିଲା। ଆଉ ମହାଲୟାରେ ଫେର୍ ଗଣେଶର ବିସର୍ଜନ କରୁଛନ୍, ମାନେ ଗୁଟେ ପର୍ବ ଆସଲେ ଆଉ ଗୁଟେ ପର୍ବର ଇଏ ବିସର୍ଜନ କରୁଛନ୍, କେତେ ମଜା ନଉଛନ୍। ଆଉ ଏତେ ଭିଡ଼ ଯେ କୁହ ନାଇଁ। କେତେଟା ମେଢ଼ ଏକାଥରେ ଲାଗିଥିଲା, ଚାଲ ଦେଖମା।